ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ କୃତାଞ୍ଜଳି ତ୍ରିପାଠୀ। ଗୁଟେ ପୁର୍ଥି ଆଉ ଗୁଟେ ସ୍ୱାସ୍ଥ୍ୟ ଲାଗି ଯୋଗ ବାର୍ତ୍ତା ନେଇକରି ଆଏଜ୍ ଆୟୁଷ ମନ୍ତ୍ରଣାଳୟ ତରଫୁ ନୂଆଦିଲ୍ଲୀ ଠାନେ ବିଶ୍ୱ ଯୋଗ ସମ୍ମିଳନୀ ଯୋଗ ସଙ୍ଗମର ଆୟୋଜନ କରାଯାଇଛି। 11ତମ ଅନ୍ତର୍ଜାତୀୟ ଯୋଗ ଦିବସ ପାଲନ ଲାଗି ଇ ସମ୍ମିଳନୀଥି 1000ନୁ ଅଧିକା ଲୋକ୍ ଭାଗ ନେଇଛନ୍। ସମ୍ମିଳନୀଥି ବହୁତଟେ ଦେଶର ଯୋଗ ବିଶେଷଜ୍ଞମାନେ ଭିଲ୍ ଭାଗ ନେଇଛନ୍। ସମ୍ମିଳନୀଥି ଯୋଗ ବାବଦେ ଅଧିବେଶନମାନକର ଆୟୋଜନ କରାଯାଇଛି। ରାଜ୍ୟେ ଏତକର ଭିନ୍ ଭିନ୍ ପ୍ରକାରର ସରକାରୀ ସୁବିଧା ପାଏବାର୍ ଲାଗି ଆଧାରକେ ବାଧ୍ୟତାମୂଲକ କରାଯିବା ବୋଲି ରାଜସ୍ୱ ଆଉ ବିପର୍ଯ୍ୟୟ ପରିଚାଳନା ବିଭାଗ ତରଫୁ କୁହାଯାଇଛି। ଜାତି, ଆୟ, ଆଇନଗତ ଉତ୍ତରାଧିକାରୀ ପ୍ରମାଣପତ୍ର, ଜମିଜମା ରେକର୍ଡ ଆଉ ପଞ୍ଜୀକରଣ ଲାଗି ଆଧାର ନମ୍ବର ଦେବାର୍ ଲାଗି ପଡ଼ବା। ସରକାରଙ୍କର ଯୋଜନାମାନକର ସବସିଡି ଆଉ ପ୍ରତ୍ୟକ୍ଷ ଲାଭ ହସ୍ତାନ୍ତରର ସୁବିଧା ଲାଗି ହିତାଧିକାରୀମାନକର ଲାଗି ଭିଲ୍ ଆଧାରକେ ବାଧ୍ୟତାମୂଲକ କରାଯାଇଛି। ଜାତୀୟ ସମବାୟ ରପ୍ତାନୀ ଲିମିଟେଡ୍, ଏନ୍ସିଇଏଲ୍, ଏତକର ଓଡ଼ିଶାର ଦରବକେ ବିଦେଶକେ ରପ୍ତାନୀ କରବା। ଇ ବାବଦେ ମାର୍କଫେଡ୍ ଓଡ଼ିଶା ସହିତେ ଏନ୍ସିଇଏଲ୍ ଆଉ ଭାରତୀୟ ବୀଜ ସହକାରୀ ସମିତି ଲିମିଟେଡ୍‌ର ବୁଝାମଣାପତ୍ର ସ୍ୱାକ୍ଷରିତ ହେଇଛେ। ପହେଲା ଖେପେ ସମ୍ବଲପୁର, ଦେବଗଡ଼, କନ୍ଧମାଳ, କୋରାପୁଟ, ନବରଙ୍ଗପୁର ଆଉ ଖୋର୍ଦ୍ଧା ଜିଲ୍ଲାନୁ କଫି, ତେତେଲ, ମକା, ଅଦା, ମିର୍ଚା, ଲିଚୁ ଆଉ କାଜୁକେ ଏନ୍ସିଇଏଲ୍ ବିଦେଶକେ ରପ୍ତାନୀ କରବା। ଭୁବନେଶ୍ୱର ଠାନେ ମୁଖ୍ୟମନ୍ତ୍ରୀଙ୍କର ଅଭିଯୋଗ ପ୍ରକୋଷ୍ଠନ ଆଏବା ସୋମବାର ଦିନ ଅଭିଯୋଗ ଶୁଣାନୀ ବନ୍ଦ ରହେବା। ଆଏବା ଅଭିଯୋଗ ଶୁଣାନୀ ତାରିଖ ଜନସାଧାରଣଙ୍କୁ ଗଣମାଧ୍ୟମ ଜରିଏ ଜନେଇ ଦିଆଯିବା ବୋଲି ସାଧାରଣ ପ୍ରଶାସନ ଆଉ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛି। ଇ ବଛର ରଥଯାତ୍ରାକେ ଶୃଙ୍ଖଳିତ ଭାବେ କରବାର୍ ଲାଗି ପୁରୀ ରେଲ୍ ଷ୍ଟେସନ୍ନ ଆତଙ୍କବାଦୀ ନିରୋଧୀ ମକଡ୍ରିଲ୍ କରାଯାଇଛି। RPF, GRP, special commando, SOG, ଅଗ୍ନିଶମ ବାହିନୀ, ଓଡ୍ରାଫ, ଜିଲ୍ଲା ପୁଲିସ ସହିତେ 11ଟା ଟିମ୍‌ର ମିଳିତ ସହଯୋଗଥି ଇ ମକଡ୍ରିଲ୍ କରାଯାଇଛି। ସ୍ନାତକୋତ୍ତରଥି ନାଁ ଲେଖା ଲାଗି ପହେଲା ଖେପ୍ ସିଟ୍ ଆବଣ୍ଟନ ଗଲାକାଇଲ୍ ହେଇଛେ। ଆଏବା 16ନୁ 18 ତାରିଖ ତକ୍ ଇଥିର୍ ଲାଗି ନାଁ ଲେଖା ହେବା। 2 ନମ୍ବର ଖେପ୍ ନାଁ ଲେଖା ଲାଗି 23 ତାରିଖ ସିଟ୍ ଆବଣ୍ଟନ ତାଲିକା ବାହାରିବା ଆଉ ଇଥିର୍ ଲାଗି ନାଁ ଲେଖା 24ନୁ 26 ତାରିଖ ଭିତରେ ହେବା। ଜୁଲାଇ 10 ତାରିଖନୁ ପାଠପଢ଼ା ମୂଲ୍ ହେବା ବୋଲି ଉଚ୍ଚଶିକ୍ଷା ବିଭାଗ ତରଫୁ ସୂଚନା ଦିଆଯାଇଛି। ଶିକ୍ଷକ ଶିକ୍ଷା ବିଏଡ୍ ନାଁ ଲେଖା ପ୍ରବେଶିକା ପରୀକ୍ଷାର ଫଲ୍ ଗଲାକାଇଲ୍ ବାହାରିଛେ। ରାଜ୍ୟେ 2750ଟା ସିଟ୍‌ଥି ନାଁ ଲେଖା ହେବା। ଜୁନ୍ 19 ତାରିଖ ତକ୍ ପରୀକ୍ଷାର୍ଥୀମାନେ ନିଜର ପସନ୍ଦର କଲେଜକେ ବାଛି ପାରବେ। 25 ତାରିଖ ପହେଲା ଖେପେ ନାଁ ଲେଖା ଲାଗି ସିଟ୍ ଆବଣ୍ଟନ କରାହେବା। ଇଥି ବଛା ହେଇଥିବାର ଶିକ୍ଷାର୍ଥୀ 25ନୁ ଜୁଲାଇ 1 ତାରିଖ ତକ୍ ନାଁ ଲେଖି ପାରବେ। ଗଲାକାଇଲ୍ ବାହାରିଥିବାର ବିଏଡ୍ ପରୀକ୍ଷା ଫଲ୍‌କେ ଶିକ୍ଷାର୍ଥୀମାନେ samsodisha.gov.in portal ଜରିଏ ଦେଖିପାରବେ। ରେଢ଼ାଖୋଲ ଠାନେ କେନ୍ଦ୍ରୀୟ ବିଦ୍ୟାଲୟ ଥାପନା ଲାଗି ଗଲାକାଇଲ୍ ବିଭାଗର ଗୁଟେ କେନ୍ଦ୍ରୀୟ ଦଲ୍ ରେଢ଼ାଖୋଲ ଗସ୍ତେ ଆସିକରି ଜାଗା ଚିହ୍ନଟ କରବାର୍ ସହିତେ ଅସ୍ଥାୟୀ କ୍ୟାମ୍ପସ୍ ପରିଦର୍ଶନ କରିଛନ୍। ଅସ୍ଥାୟୀ କ୍ୟାମ୍ପସ୍ ଲାଗି ଭୀମଭୋଇ କଲେଜନ ଖାଲି ପଡ଼ିଥିବା 15ଟା ଶ୍ରେଣୀଗୃହକେ ଦଲ୍ ପରିଦର୍ଶନ କରିଛନ୍। ପୂର୍ବତଟ ରେଲପଥ ସମ୍ବଲପୁର ମଣ୍ଡଲ ତରଫୁ ଗୁଟେ ଯୋଗ କର୍ମଶାଳା ହେଇଯାଇଛେ। ରେଲ୍ ମଣ୍ଡଲ ମହାପ୍ରବନ୍ଧକ ସୁଭାଷ ଚନ୍ଦ୍ର ଚୌଧୁରୀ ଇଥି ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଶାରୀରିକ ଆଉ ମାନସିକ ସ୍ୱାସ୍ଥ୍ୟ ଉପରେ ଯୋଗର ସକାରାତ୍ମକ ପ୍ରଭାବ ବାବଦେ କହିଥିଲେ। ରାଏଜ୍ୟେ ଆଏଜ୍ଠାନୁ 3 ଦିନିଆ କୃଷିଭିତ୍ତିକ ରଜ ପର୍ବ ପାଲନ ମୂଲ୍ ହେଇଛେ। ଆଏବା କାଏଲ୍ ରଜ ସଂକ୍ରାନ୍ତି ଆର୍ ତାର୍ ଆର ଦିନ ଭୂମିଦହନ ପାଲନ ହେବା। ଆଷାଢ଼ ମାସ ମୂଲ୍‌ନୁ ମୌସୁମୀ ଆଏସି, ସୁଖା ଭୁଇଁନ ବର୍ଷା ପାଏନ୍ ପଡ଼ବାର୍ ଉତ୍ରୁ ମାଏଟ୍‌ର ପ୍ରଜନନ ଶକ୍ତି ବଢ଼ସି। ଇଥିର୍ ଲାଗି ଇ 3 ଦିନ ଜମି ଚାଷ୍ ଆର୍ ଅଲଗା ଚାଷ୍ କାମ୍ ନାଇଁ କରାଯାଏ। ପରମ୍ପରା ଅନୁସାରେ ଇ 3 ଦିନ ବିଶ୍ରାମ ଆର୍ ମନୋରଞ୍ଜନର ସମୟା ହେଇଥିବାର୍ନୁ ପୋଡ଼ପିଠା, ଖିଲି ପାନ ସାଙ୍ଗେ ଦୁଲି ଖେଲବାର୍ ଆର୍ ଦୁଲି ଗୀତ୍ ରଜ ପର୍ବର ମୁଖ୍ୟ ଆକର୍ଷଣ ହେସି। ରଜ ପର୍ବ ଉତ୍ରୁ 4 ନମ୍ବର ଦିନ ବସୁମତୀ ସ୍ନାନ କରାଯିବାର୍ ସହିତେ ରଜ ପର୍ବ ଶେଷ ହେସି। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ରଜ ପର୍ବ ଅବସରେ ରାଜ୍ୟବାସୀଙ୍କୁ ଶୁଭେଚ୍ଛା ଜନେଇଛନ୍। ଆଏଜ୍ ବିଶ୍ୱ ରକ୍ତଦାତା ଦିବସ। ରକ୍ତର ମହତ୍ତ୍ୱ ବାବଦେ ଲୁକ୍‌କୁ ସଚେତନ କରବାର୍ ଲାଗି ଫି ବଛର ଆଜିର୍ ଦିନେ ବିଶ୍ୱ ରକ୍ତଦାତା ଦିବସ ପାଲନ କରାଯାଉଛେ। ବିଶ୍ୱ ସ୍ୱାସ୍ଥ୍ୟ ସଂଗଠନ ଆର୍ ଆନ୍ତର୍ଜାତୀୟ ରେଡ୍କ୍ରସ୍ ସଂସ୍ଥା 2005 ମସିହାନୁ ବିଶ୍ୱ ରକ୍ତଦାତା ଦିବସ ପାଲନ କରୁଛେ। ରକ୍ତ ଗ୍ରୁପ୍‌ର ଉଦ୍ଭାବନ କରିଥିବା ଡାକ୍ତର ଲ୍ୟାଣ୍ଡଷ୍ଟେନରଙ୍କର ସ୍ମୃତିଥି ତାଙ୍କର ଜନମଦିନକେ ଇ ଦିବସ ଭାବେ ପାଲନ କରାଯାଉଛେ। ଇ ବଛରର ବାର୍ତ୍ତା ହେଉଛେ, ରକ୍ତଦାନ କରୁନ୍, ଅମୂଲ୍ୟ ଜୀବନ ବଞ୍ଚଉନ୍। ଝାରସୁଗୁଡ଼ା ଜିଲ୍ଲାନ ପ୍ରାକୃତିକ ବିପର୍ଯ୍ୟୟ ପରିଚାଳନା ଲାଗି ଗୁଟେ ପ୍ରସ୍ତୁତି ବୈଠକ ଅତିରିକ୍ତ ଜିଲ୍ଲାପାଳ କିଶୋର ଚନ୍ଦ୍ର ସ୍ୱାଇଁଙ୍କର ଅଧ୍ୟକ୍ଷତାଥି ହେଇଯାଇଛି। ଓଡ଼ିଶା ରାଜ୍ୟ ବିପର୍ଯ୍ୟୟ ପରିଚାଳନା କର୍ତ୍ତୃପକ୍ଷଙ୍କ ନିର୍ଦ୍ଦେଶଥି ହେଇଥିବା ବୈଠକଥି ଜିଲ୍ଲାନ ଆଏବା ବର୍ଷା ଦିନେ ସମ୍ଭାବ୍ୟ ବନ୍ୟା ଥିତି ସମିଆଥି ଧନଜୀବନ ରକ୍ଷା ବାବଦେ ଆଲୋଚନା ହେଇଥିଲା। ଦକ୍ଷିଣ କୋରିଆନୁ ହେଇଥିବାର ଏସିଆନ୍ ଆଥଲେଟିକ୍ ଚାମ୍ପିଅନସିପ୍ ଥି ଧାବକ ଅନିମେଷ କୁଜୁର 200 ମିଟର ଦୌଡ଼ ବର୍ଗ ଥି ବ୍ରୋଞ୍ଜ ପଦକ ଜିତିଥିଲେ। ଭୁବନେଶ୍ୱର ଫିଲ୍ଡହାଉସ୍ରୁ ରାଜ୍ୟ କ୍ରୀଡ଼ା ଆଉ ଯୁବସେବା ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ ତାଙ୍କୁ ସମ୍ବର୍ଦ୍ଧିତ କରିଛନ୍। ଇ ଅବସରେ ଅନିମେଷକୁ 2.5 ଲାଖ ଟଙ୍କା ପୁରସ୍କାର ଦିଆଯାଇଛି। ଏଛିନିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର୍ ଆଞ୍ଚଲିକ ଖବର ଶୁନି ପାରବେ ରାତିର୍ 7 ବାଜିକରି 2 ମିନିଟ୍ ଥି। ଜୁହାର।